ଗାଏସ୍, ଆମେ ଫଲା ଜଗାଲୁ ଆଉ ନି ଆସିଥିଲୁ। ଇଟା ଆମେ ଆଜକା ଫଲା ଦେଖି ଆସିଛୁଁ। ତ ଦେଖମା ଆମର୍ ଫଲା କେନ୍ତା ହେଇଛେ। ଇଠାନେ ଜଗାଲୁ, ଦେଖି ପାରୁଥିବ, ଇଟା ପୁରା ବହୁତ ଜଙ୍ଗଲ ଅଛେ। ଜଙ୍ଗଲ ଭିତରେ ଆମେ ଜଗେଇଛୁଁ। ତ ଦେଖମା ଆମର୍ ଫଲା କେନ୍ତା ହେଇଛେ। ତି ଟ୍ରାକ୍ଟର ଢୁକେଇଥିଲୁ। ଇଥି ଜଗାମୁ କହେଲେ ନି ଜଗେ, ହେଗରା ଛାଡ଼ି ଦେଇଥିଲୁ। ଇଟା ଆମର୍ ଫଲା ଏ, ଦେଖି ପାରୁଥିବ। ଇଟା ବି ବଢ଼ିଆ ହେଇଛେ। ଆଉ ସିଆଡ଼େ ଯାଇଥିଲୁ, ହେଆଡ଼େ ଦେଖି ଦୁଖା ଆସ୍ଲୁ, ହେଦିର୍ ବି ଫଲା ଭଲ୍ ଅଛେ। ତ ଇ ଫଲା ଠିକ୍ ଅଛେ ଆମର୍, ଭଲ୍ ଅଛେ, ଆମକେ ବି ଭଲ୍ ଲାଗଲା। ଆଉ ଆମେ ଯିମା ଏଖେନ୍ ଡାଇରେକ୍ଟ ରୁମ୍କେ। ତ ଆମେ ଇଠାନୁ ବାହାରି ଗଲା ଏଖେନ୍। ସେ ଆଉ ଗୁଟେ ଜାଗା ଯାଇକରି ପଲେଇ ଆସ୍ଲୁନ ବୋଲେ ମୁଇଁ ହେଥିର୍ ଭିଡ଼ିଓ ନି ବନେଇ। ଏଥିର୍ ଭଲ୍ ଅଛେ ଧାନ୍, ସେଥିର୍ ବି ଭଲ୍ ଅଛେ। ତ ମୁଇଁ ଏଖେନ୍ ଭିଡ଼ିଓ ବନାଲି।